ହ୍ୟାଲୋ ଫ୍ରେଣ୍ଡ, ମୋର୍ ଚ୍ୟାନେଲ୍କେ ସବକେ ସ୍ୱାଗତ କରୁଛେଁ। ସକାଲୁ ଉଠିକରି ଇଟା ମୁଇଁ ଛେରା ଦଉଛେଁ। ସବୁଦିନେ ମୋର୍ ନିତ୍ୟ ଦିନିଆ କାମ୍ ଇଟା ଛେରା ଦେବାଟା। ସବୁଦିନ ହେନ୍ତା ଦେସି। ଗୋବର୍ ପାଏନ୍କେ ଗୁଲିକରି ଛେରା ଦେବାଟା। ଛେରା ଦେଇ ସାରଲା ପରେ ବଣ୍ଢାଲି ଇଟା। ସବୁଦିନ ବଣ୍ଢାସି। ଆମର୍ ଘରେ ଏନେ ଗୁଟେ ଦେବଦାରୁ ଗଛଟେ ଅଛେ, ତାର୍ ପତର୍ କେତେ ନି କେତେ ପଡ଼୍ସି, ବେଲେ ମତେ ଡେଲି ଇଟା ବଣ୍ଢାବାକ୍ ପଡ଼୍ସି। ବଣ୍ଢେଇ ସାରଲା ପରେ ଇଟା ସବୁଦିନ ସେ ପତର୍କେ ନିଆଁରେ ଜଲାସି। ସବୁଦିନ ପୁରା ସେନ୍ତା ବାଟେ ଘାଟେ ଯେତେ ଜରି ଜୁରା ଥିସି ଆମର୍ ବାଟେ ବେଲେ ସବକେ ଜଲେଇ ଦେସି। ଜଲ୍ଲା ପରେ ଇଟା ମୋର୍ ହମସଫର୍କେ ସାଙ୍ଗେ ଚାଲ୍ଲି ଖେତ୍ ଆଡ଼େ ଟିକେ। ଖେତ୍ ଆଡ଼େ ଟିକେ ବୁଲି ଯାଏସି ବଏଲି, ବହୁତ୍ ଦିନ୍ ହେଲା ଖେତ୍କେ ନେଇ ଯାଇଥି। ଇଟା ଆମର୍ ଖେତ ପାଖର ଦୃଶ୍ୟମାନେ ଦେଖୁନ୍। ଆମର୍ ଖେତ୍ କିଛି ନାଇଁ ହେଲେ ବି ହେବା ଘରୁ 2 କିଲୋମିଟର ଖଣେ। ହଁ, ଇଟା ଖେତ୍କେ ମୁଇଁ ପହଞ୍ଚିଲି। ଇଟା ଦେଖୁନ୍, ଆମର୍ ଖେତ୍ ଏ। ଆମର୍ ଖେତେ ଗୁଟେ ମହୁଲ୍ ଗଛ୍ ଅଛେ ଇଟା। ସେ ମହୁଲ୍ ଗଛେ ମହୁଲ୍ ପଡୁଛେ କି ନାଇଁ ଯେ ଦେଖି ଯାଇଥିଲି। ଦେଖଲା ବେଲ୍କେ ମହୁଲ୍ ସବୁ ପଡ଼ିଥିଲା। ମହୁଲ୍ ପଡ଼ିଥିଲା କି ହଁ, ସୂର୍ଯ୍ୟ ଦେବତାକେ ଦେଖୁନ୍, ପୁରା ସୁନ୍ଦର୍ ଦିଶୁଛନ୍। ଖେତ୍ ପାଖେ ଅଛେ ଦେଖୁନ୍। ଖଜୁର୍ ଏକଦମ୍ କଷି ହେଇଛେ, ଛୋଟ୍ ଛୋଟ୍ ହେଇଛେ। ପଛେ ପାଚଲେ ଖାଏବାର୍ ଲାଗି ଭଲ୍ ଲାଗ୍ସି। ଖେତ୍କେ ଆଏମି ଆର୍ ଲିମ୍ କାଠିଟେ ନାଇଁ କର୍ମି କେଁ? ମୁଇଁ ଯେହେ ବି ଖେତ୍କେ ଆଏଲେ ଲିମ୍ କାଠି ଗୁଟେ ଏନ୍ତା ଭଙ୍ଗା ସିଆର୍ କର୍ସି। ସବୁଦିନ ତ ନାଇଁ କରେ, ବାକି ଯେଭେ ଖେତ୍କେ ଯିମି ବେଲେ ଲିମ୍ କାଠିଟେ ଭାଙ୍ଗସି ଆର୍ କର୍ସି। ଖଜୁର୍ ଗଛ୍କେ ଲାଗିକରି ଲିମ୍ ଗଛ୍ ଗୁଟେ ବି ଅଛେ। ଆର୍ ଦେଖୁନ୍, ଲିମ୍ ଫୁଲ୍ କେନ୍ତା ଫୁଟିଛେ ଯେ ସୁନ୍ଦର୍ ଦିଶୁଛେ। ବରଷ୍କେ ଥରେ ଲିମ୍ ଫୁଲ୍ ଖାଏବାର୍ କଥା, ଯାହାକି ସ୍ୱାସ୍ଥ୍ୟ ଲାଗି ଠିକ୍ ଏ। ଆମର୍ ଖେତ୍ ପାଖେ ଜଣକର୍ ଖେତ୍ ଅଛେ, ଆର୍ ସେମାନେ ସୂର୍ଯ୍ୟମୁଖୀ ଜଗେଇଛନ୍। ଏବେ ତ ସୂର୍ଯ୍ୟମୁଖୀ ଫୁଲ୍ ନି ଫୁଟବାର୍, ବାକି ଶାଗୁଆ ହେଇକରି ସୁନ୍ଦର୍ ଦିଶୁଛେ ଦେଖୁନ୍। ଖେତୁ ଆମେ ଘରକେ ଯାଉଛୁନୁ। ଇଟା ପୁଆଲ୍ ଗଦାଟେ ଅଛେ ଦେଖୁନ୍। ଆମର୍ ଆଡ଼େ ଏନ୍ତା ପୁଆଲ୍‌କେ ଷ୍ଟୋର୍ କରି ରଖସନ୍ ଗାଏ ଗୋରୁକେ ଖାଏବାର୍ ଲାଗି ଦେବାର୍ ଲାଗି। ଭିଡ଼ିଓ ପସନ୍ଦ ଆଏଲେ ଲାଇକ୍ କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ କରବେ।